ଚାଲ, ଆଜି ବନାମା ଆମେ ଚିକେନ୍। ତ ପହେଲା ମୁଇଁ ପିଆଜ କାଟିକି ରଖିଦେଇଥିଲି, ତେଲ୍ ଗରମ ହେଲାକେ ମୁଇଁ ପିଆଜଟା ଦେଇଦେଲି, ତାପରେ ମାଂସକେ ଦେଇଦେଲି। ପିଆଜ ଲାଲ୍ ହେଲାକେ ଫିର୍ ମାଂସକେ ବି ଟିକେ ଲାଲ୍ କରି ଭାଜିଦେଲି। ଫିର୍ ମୁଇଁ କାଟ୍ମି ଏଛିନିକା ଟମାଟର୍। ଟମାଟର୍ କାଟ୍ଲା ପରେ ଏଇଟା ଫିର୍ ଟମାଟର୍କେ ମୁଇଁ ଦେଇଦେଲି। ତାର୍ପରେ ଏଇଟା ଦଉଛେଁ ଅଦା ଲେସୁନ୍ ପେଷ୍ଟ। ଅଦା ଲେସୁନ୍ ପେଷ୍ଟ ଦୁଇ ପ୍ୟାକେଟ୍ ଦେଇଦେଲି। ଏଥିରେ ମୁଇଁ ବଟା ମସଲା ରାନ୍ଧୁଛେଁ ତ, ହେଥିର୍ ଲାଗି। ଫିର୍ ଦେଇଦେମା ଏଥିରେ ମିର୍ଚା ପାଉଡର୍, ଫିର୍ ଦେଇଦେମା ଇଟା ଜିରା ପାଉଡର୍, ତାପରେ ଦେମା ଏଥି ଧନିଆ ପାଉଡର୍। ଧନିଆ ପାଉଡର୍, ଜିରା ପାଉଡର୍ ଦେଇଦେଲା। ତାପରେ ଏଥି ଚିକେନ୍ ମସଲା, ଫିର୍ ଦେମା ମିଟ୍ ମସଲା, ପୋଡ଼ିଗଲା ବୋ, ପ୍ଲିଜ୍ ମାଇଣ୍ଡ ନାଇଁ କରବ। ତାପରେ ଏଥି ଦେମା ଫିର୍ ଗରମ ମସଲା ଟିକେ ଥିଲା ତ ଫିର୍ ଗରମ ମସଲା ଟିକେ ଦେମା। ଫିର୍ ଏଥି ଦେମା ନନ୍ ଭେଜ୍ ପେଷ୍ଟ। ତାପରେ ସବୁ ମସଲାକେ ଦେଲା ପରେ ଫିର୍ ଟିକେ ଘାଣ୍ଟି ଦେମା। ଫିର୍ ଭଲସେ ଘାଣ୍ଟଲା। ସୋ ଘାଣ୍ଟଲା ପରେ ଇଟା ଫିର୍ ଟିକେ ଛାଣିଦେମା, ଏନ୍ତା ଟମାଟର୍ ମାନେ ଯେନ୍ତା ପୁରା ବିଲି ଯିବା। ଫିର୍ ହଲ୍ଦି ଟିକେ ଦେଇଦେଲି। ହଲ୍ଦି ଟିକେ ଦେଲା ପରେ ଫିର୍ ଟିକେ ଘାଣ୍ଟି ଦେମା ଆଉ ଛାଣିଦେମା। ଚଲୋ। ତ ଘାଟି ଘୁଟା ଦଉଛେଁ। ଇଟା କଲେଜି ଗୁଟା ଗୁଟା ଥିଲା ତ, ବେଲେ ହେଟା ଫାଲ୍ ଟିକେ କରିଦେଲି ଚଟୁରେ। ତାପରେ ଇଟା ଘାଟି ଦଉଛେଁ। ଘାଟଲା ପରେ ମୋର୍ ଝିକେ ଦେଖ, କେନ୍ତା ମୋବାଇଲ୍ ଦେଖୁଛେ ଯେ ତାର୍ ମାର୍ ସାଙ୍ଗେ। ତ ଫିର୍ ଏଇଟା ଆସ୍ଲି ଆଉ ଫିର୍ ଟିକେ ଘାଟି ଦେଲି। ଢାକବା ନାଇଁ ଢାକଲେ କାଏଁଥିର୍ ଲାଗି ପାନି ପୁରା ବାହାରି ଯିବା, ହେଥିର୍ ଲାଗି। ତ ହେନ୍ତା ହି ଝୋଲ୍ କରବାର୍ ଅଛେ ମାନୁଛେଁ ଯେ, ଫେର୍ ବି ଟିକେ ଭାଜିଲେ ଯାଇକରି ଭଲ୍ ଲାଗ୍ସି, ନାଇଁ ତ ମାଂସ ପେଚ୍ କରସି ତ ହେଥିର୍ ଲାଗି ଭୟ ଲାଗେ। ତ ଇଟା ଦେଇଦେଲି ସେ ନନ୍ ଭେଜ୍ ପେଷ୍ଟର ଯେନ୍ ଜରି ଥିଲା, ସେ ଜରିନୁ ପାଏନ୍ ଦେଇଦେଲି ଇଟା। କାଏଁ ଯେ ଦିନ ଟିକେ ଝୋଲ୍ କରି ରାନ୍ଧବାର୍ ଥିଲା ତ, ବହୁତ୍ ଦିନ୍ ହେଲା ମାଂସ ଝୋଲ୍ ନାଇଁ ଖାଇଥାଇ ବେଲେ ଝୋଲ୍ କରି ରାନ୍ଧୁଥିଲି ଇଟା ବେଲେ, ହେଥିର୍ ଲାଗି ତିନ୍ ଥର୍ ଇଟା ପାଏନ୍ ଦେଇଦେଲି ଜରିରେ। ତ ଚାଲ, ଘାଟି ଘୁଟା ଦେଲି ଇଟା, ଇନୁ ଏଣ୍ଡ କରିଦଉଛେଁ। ବାଏ।